ଜୁହାର, ଗୁଡ୍ ଆଫ୍ଟରନୁନ୍, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? ଆମେ ତ ଭଲ୍ ଅଛୁଁ, ସମସ୍ତେ ବି ଭଲ୍ ହେଇକରି ଥିବେ, ମସ୍ତ ଥିବେ, ଖୁସ୍ ଥିବେ। ଇଟା ହଉଛେ ଦୁଇପହରର୍ ଟାଇମ୍ ଆର୍ 3 ବାଜିଥିଲା ନା, ମୁଇଁ ଶୁଇକରି ଏବେକା ଉଠିଛେଁ। ମୋର୍ ବାଗି ଲୋକ୍ ଯଦି ଖାଏବାରଟା ପାସରି ଯାଉଛେ, ନିଶ୍ୱାସ ନେବାରଟା ପାସରି ଗଲେ ତ 2-3 ଘଣ୍ଟା ମୁଇଁ ଆର୍ ପୁରା ସ୍ୱର୍ଗ ତି ବାସ୍ କରତି ବାଗି ଲାଗୁଛେ। ସ୍ୱର୍ଗ ତ ମତେ ନାଇଁ ମିଲତା, ନର୍କ ହିଁ ମିଲତା। 64 ନର୍କ ଭିତରୁ ଯେନ୍ ନର୍କ ତେ ବି ମତେ ଯମରାଜା ତେଲେ ସେ ଛାନ୍ତା କି ଅଙ୍ଗ୍ରା ତି ସେ ପୁଡ଼ାତା ଯେ ଭଗବାନ ହିଁ ଜାନବା। ମୋର୍ ଜୀବନ ତି ମୁଇଁ କିଛି ବି ଭଲ୍ କାମ୍ ତ କରବାର୍ ନାଇଁ। ଆରୁ ଏବେ ତ ଯାହା ମୁଇଁ ଲୋକର୍ ମୁଡ଼େ ଜୁଏ ରୁକୁଛେଁ, ଆର୍ କାଣା କି କହେମି। ତ ଖୁରିଗିନା ପତର୍ ମେଲା ଯେତେବେଲେ କରୁଥିନି କିନି ମୁଇଁ ସୋର୍ ପାନି ଝାମି, ମୁଇଁ ତ ଆଜ୍ ଭାତ୍ ନି ଖାଏବାର୍। ତ ଭାତ୍ ନି ଖାଏବାର୍ ତ କେନ୍ତା କରମି ଫେର୍? ଏବେକା ଭାତ୍ ଦୁରା ଖାଇ ପକାସି। ଆଜ୍ ବନେଇଥିନି ମୁଇଁ ଚନା ଘୁଘ୍ରି, ରେହେଲ୍ ଘୁଘ୍ରି ବଲ ତ, ରେହେଲ୍ ଘୁଘ୍ରି, ଆଲୁ କୁବି ଭଜା, ତାର୍ ସାଙ୍ଗେ ପଖାଲ୍। ତ ଖରା ଦିନେ କିନି ଘୁଘ୍ରି ଖାଏଲେ କିନି ଦେହର୍ ଲାଗି ଭଲ୍ ବୋଲିକରି କହେସନ୍। ଚନା ଘୁଘ୍ରି, କୁଲତ୍ ଘୁଘ୍ରି, ରେହେଲ୍ ଘୁଘ୍ରି, କିଛିଟା ସେଥି ନାଇଁ ଥାଏ, ନୁନ୍ ଟିକେ, ହଲ୍ଦି ଟିକେ ଥିସି, ଲେସୁନ୍ ଦୁଇଟା, ମିର୍ଚା ଦୁଇଟା ଦେଇକରି ପରଝି ଦେଇଥିବ ନାଇଁ କି, କେଡ଼େ ସୁଆଦ୍ ଲାଗୁଥିସି। ମତେ ତ ବହୁତ ପସନ୍ଦ। ଆପଣମାନେ କେବେ ଖାଏସନ୍ କି ବନାସନ୍ କାଏଁ ଯେ ମୋର୍ ସାଙ୍ଗେ ସେୟାର କରବେ। ଆମେ ଖରା ଦିନ ହେଲେ କିନି ଏନ୍ତା ବନାସୁଁ, ଏଖା ଚାର୍ ପାଞ୍ଚ ଥର ବନେଇ ପକାସୁଁ। କେବେ କେବେ ଖାଇଲେ ଭଲ୍ ଲାଗ୍ସି ବୋଲେ ତ, ସବୁଦିନ ହେଲେ ଥୋଡ଼ି ଭଲ୍ ଲାଗ୍ସି କାଏଁ? ମେଲଛା ମାଂସ ତ ଉତା ଉତି ଉତା ଉତି କେତେ ଦିନ ଖାଇଦେବ ବେଲେ ମୁହୁଁ ଓଃ, କେତେ ଖାଇମି ରେ ବାଗି ଲାଗ୍ସି, ହେ କିନି? ତ ଛୋଟିଆ ଭିଡିଓ ଗୁଟେ ସେୟାର କରୁଛେଁ। ମୁଇଁ ଖାଇ ପକାସି, ଖୁରିଗିନା ପତର୍ କେ ମାଜ୍ମି। ଖାଇ ସାରଲା ପରେ ଆମର ତ ସବୁଦିନ ହେଇ ଡେଲି ରୁଟିନ୍ ଥିସି ନି କେଁ, ସବୁଦିନ ହେଇ କାମ୍, ହେଇ କବାର୍, ହେଇ ଘର୍, ହେଇ ଦୁଆର୍। ଖାଇ ପକାସି ପହେଲା, ପାସରି ଯିମି ନାହେଲେ ଆର୍ ଥରେ। ସତ୍ କଥା, ମହୁଲ୍ ନି ବେଟି ଯିବାର ଯେ, ହେଥିର୍ ଲାଗି ନି ଶୁକୁଛେ। ଓ। Hello guys. ଦେବି ଭିଡିଓ ତେ ପୋଷ୍ଟ। ବୋଲି ଖାବ ନା ଯେ। ଭାଗ ଇଆଡ଼େ। ଛୁଚାଟା, ଛୁଚା, ଛୁଚାଟା, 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 ହେକ୍ କର, ମୁଇଁ ଦେଖସି। ଦେଖୁଛ, ମୁଇଁ ନାଇଁ କହେସି ଆମର୍ ଡେଲି ରୁଟିନ୍ ବୋଲିକରି? ସକାଲୁ ଉଠ, ଘର୍ ବଣ୍ଡାହ, ଦୁଆର୍ ବଣ୍ଡାହ, ଖୁରିଗିନା ମାଞ୍ଜ, ଗାଧ, କପଡ଼ା ଛଡ଼, ହେଇଟା ସନ୍ଧ୍ୟାରେ ବି ହେସି। ସବୁଦିନ୍ର ଆମର୍ ଡେଲି ରୁଟିନ୍ ହିଁ, ମାନେ କାଣା କହେମି, ସେ ଭିତରୁ ଆମେ ନିଜର୍ ଲାଗି ଟିକେ ଟାଇମ୍ ବାହାର୍ କରସୁଁ, ଟିକେ ରିଲ୍ସ ବନେଇକରି। ଯେନ୍ ଆମକେ ସୁନ୍ଦରୀ କହୁ ନାଇଁ କହୁ, ସତ୍ କହେବାକେ ଗଲେ ଇନଷ୍ଟାଗ୍ରାମରେ ଆମେ ଯଦି ଗୁଟେ ଭିଡିଓ ବନେଇ ଦେସୁଁ, ମାନେ ଇନଷ୍ଟାଗ୍ରାମ ଆମକେ ଏତ୍କି ସୁନ୍ଦରୀ ବନେଇ ଦେସି ଯେ କିନି ବିନା ମେକଅପ୍ରେ ଇସ୍, ଇଟା ନା ସ୍ୱର୍ଗର ଅପ୍ସରୀ ବୋଲୁଥିବ ରେ ବା ଦେଖିକରି। ଲେକିନ୍ ରିଅଲ୍ରେ ଦେଖିଦେବ ବୋଲେ, ଇହେ ଇଟା ହେ କେରେ ବୋଲୁଥିବ। ତ ଆଜ୍ କାଲ୍ କିନି କିଏ ଆମକେ ବୁଝୁ ନାଇଁ ବୁଝୁ, ବାକି ଇନଷ୍ଟାଗ୍ରାମ ବହୁତ ଭଲସେ ବୁଝିଛେ। ଦୁଆରର ଅବସ୍ଥା ତ କେତେ ନି କେତେ ଖରାପ ହେଇଥିଲା, ପହେଲା ମୁଇଁ ବଣ୍ଢାଲି। ରନ୍ଧାବଢ଼ା ବି ତ କରବାର୍ ଅଛି ନା ଭାଇ, ହେଥିର୍ ଲାଗି ଘରକେ ବଣ୍ଢାବ, ଦୁଆରକେ ବଣ୍ଢାବ। ଇଟା ମୋର୍ ପିଲା କାଏଁ ଟିଉସନ୍ ଯାଇକରି ଆସ୍ଲା ନା, ମୁଇଁ ଏବେ ଯାଇକରି ମୋର୍ କାମ୍ କବାର୍ ବଣ୍ଢା ଚତ୍ରାରୁ ନେଇକରି ରନ୍ଧାବଢ଼ା ତକ୍ ସବୁ କର୍ମି। ଆମର୍ ଦୁଆରେ କିନି ସବୁଦିନ ଏନ୍ତା ଏଖାଥିସି, ଇନିକେ ଗୁଟେ, ସେନିକେ ଗୁଟେ, ସେନିକେ ଗୁଟେ, ଖାଲି ସାମାନ ପତର୍ ରଖି ରଖି କରି ବୁଲୁଥିସନ୍। ତାପରେ ଇଟା ମୁଇଁ ବଣ୍ଢେଇ ନେଲି, ହି ଆଡ଼କେ ଟିକେ ବଣ୍ଢେଇ ଦେଇଥିସି। ଆର୍ ସକାଲକେ ତ ବଣ୍ଢାମି କେତେ ଫେର୍ ଇଛନା ଗୁଟେ ଇ ମୁଡ଼ସାନୁ ସେ ମୁଡ଼ସା ବଣ୍ଢାମି ନି, ଖାଲି କେଚରା କେଚରାକେ ବଣ୍ଢେଇ ଦେସି ମୁଇଁ। ଆରୁ ଇ ମୁଡ଼ସାନୁ ସେ ମୁଡ଼ସା ନି ବଣ୍ଢାଏ ଏତ୍କି ବେଲିଆ, ଖାଲି ଯେତେ ଦୂର କେଚରା କେଚରା ଥିସି କିନି ହେତ୍କି ଦୂର ବଣ୍ଢାସି ବଲ ତ। ତ ବସ୍ ସେଟା ଥିଲା କଥା। ଆର୍ ଇନ ଘରକେ ବଣ୍ଢାବାର୍ ଲାଗି ବି ବାଢ଼ୁନ୍ ଗୁଟେ ବାହାର୍ କରି ପକାନି, ବାହାର୍ କରନି କାଣା, ସକାଲେ ଧୁଇ କରି ଆଡ଼ବେଷ୍ଟର୍ ଉପରେ ରଖିଥିନି କିନି, ହେଇଟା ଇଛନ୍ ବଣ୍ଢାବାର୍ ଲାଗି ନଉଛେଁ। ଇଟା ଦୁଇଟା ତିନିଟା ଲେଖା ବାଢ଼ୁନ୍ ବାହାର୍ କରିଛେଁ, କାଣା କହେବ। ତ ବେଡ୍କେ ଟିକେ ଫାପରି ଦେସି ବେନି, ଏଛନ୍ ଫାପରି ଦେମି ବେଲେ ଫେର୍ ବେଲବୁଡ଼ାକେ ଫାପରିବାର୍ ନାଇଁ ପଡ଼େ ନା, ଉଛାମୁ ଖାଲି। ଏଜନେ ଉଛା ହେନା ବୁଆ, ପଛେ ଫେର୍ ଉଛାମୁ ନି, ଏଛନ୍ ଫାପରି ଦେଇଥିମି ଖାଲି। ତ ଫାପରି ଦେଇଥିବ ଆରୁ ଯଦି ବଣ୍ଢାବ ବେଲେ ସେ ଯେନ୍ ବାଏଲ୍ ଧୁଇଲ୍ ସବୁ ନାଇଁ କେଁ ପଲେଇ ଯାଏସି କିନି, ହେଥିର୍ ଲାଗି ମୁଇଁ ଫାପରି ଦେସି ଆର୍ ବଣ୍ଢାସି। ଯେତେବେଲେ ବି ବଣ୍ଢା ବଣ୍ଢି କର୍ମି କି ବେଡ୍ ଫାପରିବାର୍ ମନ୍ ଥିବା ବେଲେ। ଆର୍ ଛନ୍କେ ଫେର୍ ଆରୁ କେତେ ଆର୍ ଘେ ଫାପରିମି ନି, ଏରା ଏତ୍କେ ନି ଫାପରେ ନା, ଇଛନ୍ ଏଖା ଫାପରି ଦେସି। ତ କହେସନ୍ କିନି ଯେ ବେଲ୍ ବୁଡ଼ଲେ କିନି ବାଢ଼ୁନ୍ ନି ବଣ୍ଢାବାର୍ କଥା ବୋଲିକରି, ବେଲେ ଘର୍ ଦୁଆର୍କେ ନି ବଣ୍ଢାବାର୍ କଥା ବୋଲିକରି। ତ ଦେଖ, ଧୁଇଲ୍ ବାଇଲ୍ ହେଇଥିବା, ଘର୍ ଅବସ୍ଥା ହେଇଥିବା, ତ ବଣ୍ଢାବ ଏଖା, କେଚରା ସିନା ନାଇଁ ଫିକ୍ବ, ଲେକିନ୍ ଘର୍ ଦୁଆର୍କେ ତ ବଣ୍ଢାବ ଏଖା, ନାଇଁ ବଣ୍ଢାବ କେନ୍ତା କରି, ହେଁ କିନି? ତ ସେଟା ଥିଲା କଥା। ଆରୁ ଇନ ତାପରେ ମୁଇଁ ସବୁକେ ଗୁଛେ ଗୁଛା କରି ରଖିଦେଇଛେଁ, ବଣ୍ଢେଇ ବୁଣ୍ଢା ନେସି ଘରକେ। କେଥର୍ ବଣ୍ଢାନି ନା ଯେ ମୁଇଁ ବି ନିଜେ ନାଇଁ ବୁଝି ପାରବାର୍, ଖାଲି ବଣ୍ଢାନି, ବଣ୍ଢାନି, ବଣ୍ଢାନି ହଉଛେଁ। ମତେ କିନି ଆଜ୍ ଭିଡିଓ ବନାବାର୍ ଲାଗି ମନ୍ ବିଲକୁଲ ନାଇଁ ଥିଲା, ଲେକିନ୍ ଫିର୍ ବି ଛୋଟିଆଟା ଗୁଟେ ଭିଡିଓ ଆପଣମାନଙ୍କ ସାଙ୍ଗେ ସେୟାର କରସି ବେନି, ହେଥିର୍ ଲାଗି ବହୁତ ବହୁତ ଛୋଟିଆ ଭ୍ଲଗ୍ ଗୁଟେ ମୁଇଁ ସେୟାର କରୁଛେଁ। ଏତ୍କି ଛୋଟିଆଟା ଯେ କହନି ନା, ମାନେ ଦେଖିକରି ହି କାନ୍ଦି ଲାଗ୍ସି ଏଡ଼କି ଛୋଟିଆ ଭ୍ଲଗ୍ ଭିଡିଓ। ମନ୍ ତ ନାଇଁ ଥିଲା ବଲ ତ, ଦୁଆର୍ ବନ୍ଧାନି, ତାପରେ ଆମର୍ କ୍ୱାର୍ଟରକେ ବନ୍ଧାନି। ଏବେ କିନି ମୁଇଁ ଆମର୍ ଯେନ୍ ପୂଜା ଘର୍ ନାଇଁ କେଁ, ହେନକେ ଭଲ୍ କରି ନାଇଁ ଯିବାର୍ ନା କିନି, ତ କେଚରା ବି ନାଇଁ ହେବାର୍ ନା। ଦିନକେ ଥରେ କି 2 ଦିନେ ଥରେ ବନ୍ଧେଇ ଦେଲେ ବି ହେସି। ଡେଲି ଡେଲି ନାଇଁ ବନ୍ଧାଏଁ। ଆରୁ ଦୁଇଟା କ୍ୱାର୍ଟର ହେଇଗଲା, ତିନିଟା କ୍ୱାର୍ଟର ନୁ ଏବେ ଦୁଇଟା କ୍ୱାର୍ଟର ହେଇଗଲା। ତ ସବୁ ପର୍ଚିକେ ବି ବନ୍ଧେଇ କରି କେଚରା ଜବଡ଼ା ସବୁ ଫିକି ଦେସି, ତାପରେ ଖୁରିଗିନା ମାଞ୍ଜି ଯିମା। ସରଲା ଘର୍ ବନ୍ଧା ବନ୍ଧି, ଡଲା ବାଟା। କେଚରା କେନ୍ ଆଡ଼ୁ ବାହାରୁଛେ ମୁଇଁ ବୁଝି ନାଇଁ ପାରେ। ତ ଘର୍ ବନ୍ଧା ସରିଗଲା। ଆପଣମାନଙ୍କର ଦୁଇଟା କ୍ୱେଶ୍ଚିନ୍ ଥିଲା। ତ ପହେଲା ତ ଦିଦି, ତମର ଏଜ୍ କେତେ? ତ ମୋର୍ ଏଜ୍ କେତେ ହେଇଥିବା? ପହେଲା ତ କହେସନ୍ ଯେ କିନି, କଲେଜ ଡ୍ରେସ୍ ପିନ୍ଧଲେ ତମେ ବିହା ହେଲା ବାଗି ନାଇଁ ଦିସ ବୋଲିକରି। ତ ହେଟା ତ କିଏ ଜାନେ, ମୁଇଁ କହି ନାଇଁ ପାରେ। ବାକି ମତେ କିନି 27 ବର୍ଷ ହଉଛି। ଆରୁ ତମର ଓଜନ କେତେ ଥିବା ବୋଲିକରି, ତ ମୋର୍ ହେଇ 60 ଆର୍ 59 ଭିତରେ ରହେସି। ଆରୁ ସବୁଦିନକେ ଓଜନ ବଲ ତ ମୁଇଁ ସୁକ୍ମି ବେଲେ ବି 60-59 ଥିସି, ଆର୍ ମୁଇଁ ମୁଟା ହେଲେ ବି 60-59 ଥିସି। ଆର୍ ଯେତେ ମୁଟା ହେଲା ପରେ ବି ଓଜନ ହେମି ବେଲେ ବି ହେ 60-59 ଥିମି। ଆରୁ 60-59 କେଜି କେତେ ଗୁଟେ ଥିମି କି 60 କେଜିରୁ ଟିକେ କମ୍ ଥିମି, ଏନ୍ତା ଟିକେ ଖାଲି 60-59 ଥିସି। ଆରୁ ମୁଟା ହେଇଯାଏସି, ବାକି ଦିହେଁ ଫୁଲି ଯାଏସି, ଲେକିନ୍ ଓଜନଟା ମୋର୍ ହେତ୍କିକେ ହେତ୍କି ହିଁ ଥିସି। ଆରୁ ମୋର୍ ଏଜ୍ ତ 27 ଏକା। ଆର୍ କେନ୍ କଲେଜ, ସିନ୍ଧେକେଲା କଲେଜ କେ, ଏନ୍ତା କେବେନୁ ପଢୁଛ କାଣା, ଏନ୍ତା ବହୁତ ସାରା ଆସିଥିଲା। ତ ମୋର୍ ସରିଗଲା ନା, ଇଟା ସିନ୍ଧେକେଲା କଲେଜ ଥିଲା, ସରି ସାରଲା ନା। ପାଏନ୍ ଟିକେ ନେସି, ତାପରେ ଫୋନ୍ କରି ଦେଖ୍ମି, ଗ୍ୟାସ୍ ଭରେଇ କରି ଆନୁଛନ୍ କି କେନ୍ତା କରିଛନ୍ ଯେ ଗ୍ୟାସ୍ ଭରେଇ ଯାଇଛନ୍ ଆଏଜ୍। ଯଦି ଗ୍ୟାସ୍ ଭରେଇ କରି ଆନୁଛନ୍ ବେଲେ, ଗ୍ୟାସ୍‌ଥି ରାନ୍ଧ୍ମି ନା, ଚୁଲାଥି ନି ରାନ୍ଧେ, ନାହେଲେ ଚୁଲ୍ ଜଲାବାର୍ ପଡ଼ବା ମତେ। ଖୁର୍ନା ବି ଜଲେ ଅଛି, ମାଜି ନାଇଁ କଥା ହୁଏ ନା। ଯାଇ ତ ଥିଲେ ଗ୍ୟାସ୍ ଭରାବାର୍ ଲାଗି, ଲେକିନ୍ ସେ ଦୁକାନେ ସରି ଯାଇଥିଲା ଗ୍ୟାସ୍। ମୁଇଁ କହେଲି ବାକି ଦେବକେ ଯେ ସିନାପାଲି ପଲେଇ ଯାଅ ବୋଲିକରି, ଲେକିନ୍ ଇ ଲୋକଟା ମୋର୍ କିଛି କଥାକେ ମାନବେ ବୋଲଛ କେ? ଖାଲି ସିଲିଣ୍ଡର ନେଇକରି ଯାଇଥିଲେ, ଖାଲି ସିଲିଣ୍ଡର ଆନିକରି ଆସିଲେ, ସେ ଭିତରେ ଗ୍ୟାସ୍ ଥିଲା ନାଇଁ। ମତେ ରାନ୍ଧବାର୍ ମନ୍ ନାଇଁ ଥିଲା। କେବେ କେବେ ହେନ୍ତା ଲାଗ୍ସି କିନି, କିଛିଟା ନାଇଁ କରତି, ଶୁଇଥିତି, ଭଲ୍ ଲାଗତା ବାଗି ଲାଗ୍ସି। ଆର୍ ଏନ୍ତା ଦିନେ କିନି ଲାଗ୍ସି ମା ଘରକେ ଯାଏତୁ କାଁ କାଁ ଖରା ଖାଇ। ତ ସେନ କିନି କିଛି କାମ୍ ନାଇଁ କରବ ବେଲେ ବି ଭଲ୍ ନାଇଁ ଲାଗେ, ଆର୍ କିଛି କାମ୍ କରବ ବେଲେ ବି ଭଲ୍ ନାଇଁ ଲାଗେ। ଦିନେ ଦିନେ ହେନ୍ତା ଲାଗ୍ସି। ମତେ ବି ଆଏଜ୍ ହେନ୍ତା ନିଶତ୍ ଲାଗୁଥିଲା। ନିଶତ୍ ଲାଗଲା ଦିନେ ଗ୍ୟାସ୍ ଟିକେ ଥିବା ବେଲେ ଝଟପଟ୍ ଫଟାଫଟ୍ ରାନ୍ଧି ଦେବ ବେଲେ କିନି ବୋଝ ବି ନାଇଁ ଲାଗେ ନି। ମତେ ବି ଆଏଜ୍ ହେନ୍ତା ଲାଗୁଥିଲା। ଗୋଡ଼୍ ହାତ୍ ଉସ୍କାବାକେ ବି ନିଶତ୍ ଲାଗୁଥିଲା। ଚଉଲ୍‌କେ ଧୁଇଦେଲି, ଆରୁ ସିଆଡ଼େ ଅନ୍ଧାନ୍ ଆସିଥିଲା ନା ବଲ ତ ଖୁରିଗିନାକେ ବି ଖଲଖଲେ କରି ନେଇଯାଏସି ନା। କେତେ ଥର ଆନା ଜାନା ହଉଥିମି। ଆଏଜ୍ ତ ମତେ ଭଲ୍ ନାଇଁ ଲାଗବାର୍ ବେନି, ଆରୁ ମାନେ ମନ୍ ସୁଖ୍ ନାଇଁ ବୋ ଆଏଜ୍ ମତେ। ତ ମତେ ପଚରଉଥିଲେ ଯେ ଦିଦି, ସର୍ ବେଲେ କାଣା ବୋଲି। ତ ବନ୍ଧ ଯେନ୍ତା ନାଇଁ ଥିସି ଗା, ବନ୍ଧ, କଟାର୍, ହେନ୍ତା ଡ୍ୟାମ୍ ବି ଥିସି ଆର୍ ହେନ୍ତା ସର୍ ବି ଥିସି ବଲ ତ, ଯେନ କି ପାଏନ୍ ଜମସି ସେଟାକେ ସର୍ ବଲସନ୍। ଆରୁ ଯାକେ ଯେନ୍ ନାଁରେ ଡାକି ପାରଲେ, ବନ୍ଧ କୁଡ଼ାବ ବେଲେ ସେଟା ବନ୍ଧ, ଆରୁ ଚହଲା କୁଡ଼ାବ ବେଲେ ସେଟା ଚହଲା, ଆର୍ ସର୍ ବନବା ବେଲେ ସେଟା ସର୍, ହେନ୍ତା ତ ଥିସି। ସର୍, ବନ୍ଧ, କଟାର୍, ଚହଲା, ଡ୍ୟାମ୍ ନୁହେଁ ତ ନାଇଁ କେଁ? ତ ଇନ ତାପରେ ଖୁରିଗିନାକେ ଖଲଖଲେ ଦେଲି, ଆରୁ ଆଏଜ୍ କାଣା ଟିକେ ରାନ୍ଧମି ଯେ ଯାଏସି ତାଲି ଦେବକେ ପଚରାମା। ଗ୍ୟାସ୍ ଟିକେ ଭରି କରି ଆନିଥିଲେ ବାକି ଭଲ୍ ଲାଗିଥିତା। ମତେ ଆଜ୍ ଗ୍ୟାସ୍‌ରେ ରାନ୍ଧବାର୍ ମନ୍ ଥିଲା ଜାନିଛ, ବାକି ଭଲ୍ ନାଇଁ ଲାଗୁଛେ ମତେ ଚୁଇଲିରେ ରାନ୍ଧବାକେ। ମନ୍ ମାରି କରି ମୁଇଁ ଆଜ୍ ରାନ୍ଧୁଛେଁ ଜାନିଛ। ମୋର୍ ସକତ୍ ହିଁ ନାଇଁ ଉସ୍କିବାର୍ ଆଏଜ୍। ମୁହୁଁ ଦେଖିକରି ହିଁ ଜାନି ପାରୁଥିବ ଯେ ମୋର୍ ମାନେ ଆଏଜ୍ ମୁହୁଁ ବନି ଯାଇଛେ, ଖୁସ୍ ନାଇଁ ନା ଆଏଜ୍ ରନ୍ଧାବଢ଼ା। ଆର୍ ଖୁସ୍ ନାଇଁ ଲାଗୁଥିଲେ କିନି କିଛି କରବାକେ ବି ମନ୍ ନାଇଁ ଲାଗେ। ଦିନେ ଦିନେ ଶୁଇଥିତି ନା ବାଗି ଲାଗ୍ସି ମତେ। ତ ଇନ ତାପରେ ଚାଉଲ୍ ଲଗେଇଦେଲି। ନାଇଁ ମନ୍ ଥିଲେ ବି ତ ରାନ୍ଧବାକେ ପଡ଼ବା, କାରଣ ଟୁକି ଲୋକର୍ ଆମର୍ ହେଇ କାମ୍, ହେଇ ଦିନ୍, ହେଇ ଆରୁ ଛାଡ଼ି କରି ଥୋଡ଼ି ପଲେଇ ପାରବ କେଁ କହ? ଭଗବାନ୍ ତ ବନେଇଛେ ହେଥିର୍ ଲାଗି ଏଖା, ଯଦି ଖାଲି କାମ୍ କରବୁ ଗଧ ଘୁଷୁରା ବାଗି ଆର୍ ତେନେ ଯାଇକରି ଖାଏବୁ ଆର୍ ବସିକରି ଖାଏବୁ ବଏଲେ ତ ଅରନ୍ ବି ନାଇଁ ମିଲେ ବୋଲିକରି ଜାନିଛ। ତ ହେଥିର୍ ଲାଗି ଆମେ କାମ୍ କରୁଛୁଁ। ଆର୍ ସାୟଦ୍ ଆମର୍ ବୁଆ ମା ଲାଗ୍ ଖାଇଥିଲେ ଆମର୍ ଶଶୁର୍ ମନକର୍, ତ ହେଥିର୍ ଲାଗି ଲାଗ୍ ଖାଇଲାଟା ସବୁ ଛୁଟି ଆଏସୁଁ ବାଗି ଲାଗ୍ସି। ଆପଣମାନଙ୍କୁ କେନ୍ତା ଲାଗ୍ସି କହେବେ ତ? ମାନେ ଜୀବନ୍ ଭର୍‌ର ଲାଗି କିନି ସେଥି ବି ଯୌତୁକ୍ ଦେଇକରି, ମୋର୍ କଥା ତ ନାଇଁ କହବାର୍, ବାକି ସବକର୍ କଥା କହୁଛେ, ଯୌତୁକ୍ ଦେଇକରି, ପଏସା ଖର୍ଚ୍ଚା କରି କରି ଯାହେ ଘର୍ ଥି ଖଟବୁ ଦିନ୍ ରାଏତ୍ ବୋଲିକରି ନାଇଁ ବଟେଇ ଦେସନ୍ ଟୁକିଲ୍ ମନକେ ଦେଖୁଛ। ତ ଇନ କପଡ଼ା ଲତାକେ କିନି ଶୁଖି ନାଇଁ ଥିଲା, ତ ମୁଇଁ ଭାବଲି ପଡ଼ିଥିବା ନା ଇଟା ରାଏତ୍ ଭର୍ ବୋଲିକରି। ତାପରେ ଫିର୍ ଭାବଲି ରାତି ଯଦି ପେନ୍ ମାରବା ବେଲେ କେନ୍ତା କରମି? ତାପରେ ଇଟା ଘିଚି ଆନଲି ଆର୍ ରଖିଦେଇଛେଁ, କାଲକେ ସକାଲେ ଆର୍ ଥରେ ଶୁଖେଇଦେମି। ଦେଖୁ ଦେଖୁ ବେଲ୍ ବୁଡ଼ି ଯାଉଛେ ରେ ବୁଆ, ଘାଇକି ବେଲ୍ ବୁଡ଼ି ଗଲା, ଦେଖୁଛ କିନି? ଏବେ ଚଉଲ୍ ଲଗାନି ଉଖିଆ ଥିଲା ତାଲି, ଏବେ ବେଲ୍ ବୁଡ଼ି ଗଲା। ଦେଖୁ ଦେଖୁ ପୁରା ବେଲ୍ ଅନ୍ଧାର୍। ତାପରେ ଭାତ୍ ଗାଲି ଦେନି, ଅଣ୍ଡା 50 ଟଙ୍କାର ଆୟୁ ଆନିଛେ, ତ ଅଣ୍ଡା ଦୁରା କିନି ମୁଇଁ ସିଝେଇ ଦେସି, ଆରୁ ସେ ଇଟା ସିଝେଇ ଦେଇଛେଁ, ଅଣ୍ଡା ଝୋଲ୍ ଟିକେ କର୍ମା। ଦେବ୍ ତ କହୁଥିଲେ ଚିକେନ୍ ଟିକେ ଆନବ ବୋଲିକରି, ତ ମୁଇଁ କହେଲି ଚିକେନ୍ ନାଇଁ ଆନୁ ନା, ଅଣ୍ଡା ଉଣ୍ଡି ଟିକେ ଆନୁ ପଛେ ବୋଲିକରି। ଦୁଇ ମା ଝି ନ ହିଟଉଥିନୁ ଅଣ୍ଡା। ମୋର୍ ଟୁକେଲ୍ ହେଲ୍ପ ବି କରସି ବଲ ତ ମତେ, ଆର୍ ମୋର୍ ପିଲା ବି ହେଲ୍ପ। ଆର୍ ଇଟା କିନି ଦେବ୍ ଆମର୍ ବସିଛନ୍ ଚୌକି ତେ ଆର୍ ଭାଷଣ ଦଉଛନ୍ ଖାଲି ଯେ ହଁ, ଏନ୍ତା କରବ, ହେନ୍ତା କର ରାନ୍ଧବ। ଘାଏ ଦିନେ ବେଲେ ରାନ୍ଧି ଦେତେ କିନି, ହେଁ, ଆଏଜ୍ ମତେ ମନ୍ ନାଇଁ ଲାଗବାର୍ ରାନ୍ଧବାର୍ ଲାଗି ବେଲକେ। ହେନ୍ତା ହିଁ କରସନ୍ ସବୁଦିନ୍ କେ ବୁଆ, କେନ୍ତା ଲୋକଟି ଯେ। କଢ଼େଇକେ ବସେଇ ଦେଲି, ଅଣ୍ଡାକେ ହିଟେଇ ଦେଲି, ଆରୁ ଏବେକା ଚାଲନ୍ ରାନ୍ଧମା, ପାତଲ୍ ଘଣ୍ଟା ମସଲା ମୁସଲି ଦେଇକରି। ଅଂଶିକା ସିଆଡ଼କେ ବସିକରି ପଢ଼ୁଛେ। ଦିନ୍ ଗୁଟେ କିନି ତାର୍ ମ୍ୟାଡମ୍ ନିକେ ଯାଇକରି, ଯାହା ନିକେ ଟିଉସନ୍ ପଢ଼ି ଯାଏସି, ସେ ଦିଦି ନିକେ ଯାଇକରି ଅଂଶିକା କହିଛେ ପରେ ଯେ ଆମ୍ମା ମୋବାଇଲ୍ ଦେଖୁଥିସି ନା, ଆର୍ ମତେ ନି ପଢ଼ା ହେ ବୋଲିକରି। ତ ଯେତେବେଲେ ମୋର୍ ଏକ୍ଜାମ୍ ଚାଲିଥିଲା, ମୁଇଁ ମୋବାଇଲ୍ରେ ସର୍ଟ କ୍ୱେଶ୍ଚିନ୍ ଦେଖୁଥିଲି, ଆର୍ ବହିରେ ଲଙ୍ଗ୍ କ୍ୱେଶ୍ଚିନ୍ ଦେଖୁଥିଲି। ରାତିର୍ 10 ବଜେ ତକ୍ ବି ପଢ଼ୁଥିଲି, 9:30, 10 ବଜେ ତକ୍। ସେଟା ବି ସେ ଯେନ୍ ଆମର୍ ପୂଜା କ୍ୱାର୍ଟରରେ ଯାଇକରି। ତ ସେ କଥାକେ ସେ ଯାଇକରି କିନି ଆମ୍ମା ମୋବାଇଲ୍ ଦେଖୁଥିସି, ଆର୍ ଆମ୍କେ ନି ପଢ଼ାଏ, ତ ପଢ଼ ବୋଲିକରି ଇଟା। ତାପରେ ଯଦି ଯେନ୍ ନାଇଁ ପଢ଼ବା, ସେ ମରା ତ କୁଟେ ହେବା ବୋଲିକରି, ଜାନିଛ। ମୁଇଁ ତ ପଢ଼ ବଲମି, ଅଂଶିକା ବଲବା ଯେ ମା ଗୋ ଦୁଇଟା ଅକ୍ଷର ଲେଖ୍ମି ନା, ମା ଗୋ ଚାରିଟା ଅକ୍ଷର ଲେଖ୍ମି ନା। ତାପରେ ହେନ୍ତା ବଲି ବଲି କରି ସେ ନାଇଁ କେଁ ମତେ ଠକବା ଆର୍ ପେଚ୍ ପେଚ୍ ନାଇଁ କରେ, ତୁଇ ନାଇଁ ପଢ଼ୁଛୁ ହେଲେ ନି ପଢ଼, ଆର୍ ମତେ କଚ୍ କଚ୍ ନି କରୁଥା, ଜାନିଛୁ। ତୁଇ ପଲା ସିଧା ସିଧା ବଲମି ଆର୍ ପୁରା ଇରିଟେଟ୍ ହେଇଯିମି। ମୁଇଁ ପଢ଼ମି କି ସେମାନକେ ପଢ଼ାମି, ହେଁ, ମତେ ହେନ୍ତା ହିଁ ଲାଗି ଯାଉଥିଲା। ତ କାରଣ ସେମାନଙ୍କର ତ ଦିନ୍ ଅଛେ ତାଲି, ସେମାନେ ଆର୍ 10 ବରସ୍ ପଢ଼ବେ ତାଲି, ହେଁ, ମୋର୍ ତ ଆର୍ 10ଟା ଦିନେ ପରୀକ୍ଷା, ମୁଇଁ କେନ୍ତା କରମି? ସେତେବେଲକେ ମତେ ରାଗ୍ ଲାଗେ। ତ ସେ ସେଟାକେ ଯାଇକରି କହିଛେ ଯେ ନାଇଁ, ଆମ୍ମାର ମୋବାଇଲ୍ ଦେଖୁଥିସି, ନି ପଢ଼ା ହେ। ଆରେ ମୁଇଁ ମୋବାଇଲ୍ ଥି କାଣା ଦେଖୁଛେଁ ସେଟା ସେ ମୋର୍ ଛୁଆ ଜାନଲେ ତ କାଁ କରବ? ବାକି ମତେ କିଛି ନାଇଁ କହି ବଲ ତ, ମୁଇଁ ଖାଲି କହୁଛେଁ। ତ ହେଟା ତାପରେ ମନକେ ବି ମୋର୍ ସରଲା ବେଲକେ ମନକେ ବି ପଢ଼ାପୁଢ଼ି କରୁଛେଁ। 6 ବଜେ ବେଲକେ ଅଧା ଘଣ୍ଟା ବାଗି ପଢ଼ସନ୍। ଦୁଇଟା ଟିଉସନ୍ ଯାଏସନ୍ କିନି, ଟିଉସନ୍ରୁ ଆସ୍ଲେ ହେଟା ଖେଲି ଖୁଲା କରି ଅଧା ଘଣ୍ଟା ବାଗି ଉପର ବେଲିଆ ପଢ଼ସନ୍। ତ ଇନ ମସଲା ମୁସଲି କଷିଦେଲି, ତାପରେ ଅଣ୍ଡାକେ ଦେଇଦେଲି, ଆରୁ ସିଝାଲା ଅଣ୍ଡା ବି କିନି କାଟି କରି ସେଥି ନୁନ୍ ମିର୍ଚା ଡାଲି କରି ବି ଆମର୍ ଦୁଇଟା ଖାଇଦି ସାରଲେ ନା, ବେଲେ ଦୁଇଟା ଅଣ୍ଡାକେ ଖାଇଦି ସାରଲେ ନା। ତ ବାକି ଅଣ୍ଡା ଇଟା ଝୋଲ୍ କରାଗଲା। ଆରୁ କିଛି ଆମର୍ ଆଜିର ଭିଡିଓ କିଛି ଇ ପ୍ରକାର ହିଁ ଥିଲା, ଆରୁ କାଣା କର୍ମା କହ। ହେ, ଇଟା ଆନିଥିଲେ କିନି କେନ୍ଦୁ, କେନୁ ଗୁଟେ ଆନିଥିଲେ ଯେ ବୁଆ, ବାକି ବହୁତ୍ ଗୁରା ଆନିଥିଲେ କେନ୍ଦୁ। ତ ମୁଇଁ ଇଟା ଦୁରା ବାଗି ଖାଇଲି ଦୁଇ ଚାରିଟା, ଗଛୁ ତୁଲଲାଟା କିନି କିରା ନାଇଁ ହେବାର୍, ଆରୁ ଭୁଇଁତି ପଡ଼ଲାଟା କିରା ହେଇଯାଉଛେ ନା ଆଜକାଲ୍। ଉଛେ ସାରଲେ ଯାଇକରି ଖାଏବ। ଖପରା ଝାଞ୍ଜରା କାମ ମୁଇଁ କରିଛେଁ କିନି, ଉଛାବାର କାମ କର ବାପଝି ଦୁଇଟା। ତିନ୍ ଲୋକ୍ ତ ଶୁଇସୁଁ। ହାୟ ଧନ ଧନ ମାଲିଆ, ତୁଇ ମୋର ମନ ବସିଆ, ତୁଇ ମୋର ଫୁଲ ରସିଆ, ମତେ ତ ସାରି ଦେଲେ। ଏମିତି ନା ଗୋ, ଏମିତି ନା। ଏମିତି ନା ଗୋ, ଏମିତି ନା। ଆମର ଅଂଶିକା ଫେର୍ ଶୁଖି ଯାଇଛେ, ଦେଖ, ତାର୍ ପ୍ୟାଣ୍ଟ ଦେଖ କେତେ ଢିଲା ହେଇଗଲାନ ଯେ। ଦୁଇକେ ଦୁଇ ଖୁଣ ଖୁଣିଆ ହେଇକରି ବୁଲୁଛନ୍, ହେଥିର୍ ମୁଇଁ ଭିଡିଓରେ ନାଇଁ ଆନବାର୍ ଜିନିଷ। ଏମାନଙ୍କର ଉଛେଇ, ଏତ୍କି ବେଲେ ମୁଇଁ ତିନ୍ ଥର ଉଛେଇ ସାରତି ନା। ହଁ, ଏକଡ଼ା ହେଇଯିବା। ନାଇଁ ହୁଏ ଏମାନଙ୍କର ହାତେ। ହଁ, ଏଇଟା ଆର୍ ଗୋଟେ ଅଛି। ବହୁ ଲୋକରେ ମୂଷା ମରେ ନାହିଁ। ଯଦି ଗୁଟେ କାମକେ କିନି 10 ଲୋକ୍ ମିଶିକରି କରବ ବେଲେ ନାଇଁ ସରେ। ଏନ୍ତା କାମ ବଲ ତ। କଂକ୍ରିଟ କାମର କଥା ନାଇଁ କହବାର୍। ହଁ, ହବାର ନା।